ନାଇଁ ଚଲେ ଓଡ଼ିଶାନେ ଓଡ଼ିଆ ନେତାଙ୍କର ରାଜ୍। ଓଡ଼ିଶା ମାଟିନେ ଓଡ଼ିଆ ରାଜନେତାକେ ଜାଗା ନାଇଁନ। ଦର୍ଶକ ବନ୍ଧୁ, ଇ କଥା ଆମେ ନାଇଁ କହବାର୍, ଇ ଦୁରୁସ୍ ଦେଖଲେ ଆପଣ ଠିକ୍ ଠାକ୍ ବୁଝିଯିବେ। ଦେଖୁନ୍ ଥରେ ଇ ଭାଇରାଲ ଭିଡିଓକେ। 5T ଅଧ୍ୟକ୍ଷ କୁହାଯାଉଥିବାର ଭିକେ ପାଣ୍ଡିଆନ ନିଜର ଦଲର ନେତାକେ କେନ୍ ହିସାବେ ହାତ ଧରି କରି ବାହାର କରି ଦଉଛନ୍। ଦର୍ଶକ ବନ୍ଧୁ, ଇଟା ଠାନୁ ଆରି ଲାଜର କଥା କାଣା ହେଇପାରେ? ମାନେ ଇନେ ସ୍ପଷ୍ଟ ବାରି ହେଇଯାଉଛେ, ନିଜର ଦଲନେ, ମାନେ ବିଜେଡି ଦଲନେ ବିଜେଡି ନେତାକେ ସମ୍ମାନ ନାଇଁନ। ଯେନ୍ ନେତା ନିଜର ଦଲକେ ନେଇକରି ଗରବ କରସି, ଯେନ୍ ନେତା ନିଜର ଦଲନେ ଥାଇକରି ଇମାନଦାର ହିସାବେ କାମ କରସି, ସେ ନେତାକୁ ଷ୍ଟେଜରେ ଜାଗା ନାଇଁନ। ଦର୍ଶକ ବନ୍ଧୁ, ଇ ଭିଜୁଆଲ ଦେଖି ସାରଲା ଉତାରୁ ଯାହା ଲାଗୁଛେ, ଓଡ଼ିଶାନେ ଆଉ ଓଡ଼ିଆ ରାଜ୍ ନାଇଁ ଚଲେ, ଚଲବା ତାମିଲ ବାବୁଙ୍କର ରାଜ୍, ମାନେ ବୁଝିପାରୁଥିବେ ଆପଣ। ତେବେ ଇନୁ ସ୍ପଷ୍ଟ ବାରି ହେଉଛେ ଦର୍ଶକ ବନ୍ଧୁ, ବିଜେଡି ନେତାକେ ବିଜେଡି ଦଲନେ କେନ୍ ଭଲିଆ ସମ୍ମାନ ଦିଆଯାଉଛେ। ତେବେ ଦେଖବାକେ ବାକି ରହେଲା ଆଗାମୀ ଦିନକେ ଶଙ୍ଖ କେତେ ବାଜୁଛେ।